ପ୍ରେମ ହଉଛନ୍। ଇ ମହଲ ଦର୍ଶନ ଟିକେ ପାଇମି ବୋଲି ମୁଇଁ କେତେ ଦୂର ସେ ଜାଣିଛେ। ନାଇଁ କହନା, ଦୁଇରୁ ପାର୍କେ ଛଅ ହେଇଗଲା। ହଏ ଗୋ ମା। ଏ ମା, ମୋହର ଯଦି କାଣା ହେଇ ଆଜ୍ଞା, ଏଟା ଶିଖରେ ମନ ଭକ୍ତି କରି ସେହିପରି ମୁଦ୍ରା ଅର୍ପଣ କରିଛନ୍। ଏନ୍ତା ଧନ ଜନ କପଲ ଭୂମି ପରିପୂର୍ଣ୍ଣ ହେଉ। ଏ ରାଧା କୃଷ୍ଣଙ୍କର ଆଶୀର୍ବାଦ ସଦା ସର୍ବଦା ଲାଗି ରହିଥାଉ। ବୋଲ ଦେବ। ହରି ବୋଲ। ଏ ମା ଥରେ ଖାଲି ଦେବ। ପଦେ ପଦେ ମଝିରେ ମଝିରେ ମାରି ଦଉଥିବ, ହେଲା। ମା ଗୋ, ଇଟା ମୋର୍ ବାପା ମାନେ କି ମୋର୍ ମା ମାନେ ବୋଲୁଛନ୍। ଆମର ଦାଦୁ ମାନେ। ବୋଇଲେ ଇଟା ସବୁ ମା ମାନେ ବୋଇଲେ ଇଟା ସବୁ ପିଲା ମାନେ ବୋଲୁଛନ୍। ଏ ମା ଥରେ ଖାଲି ଦେ ଗୋ ହସି। ଏ ମା ଟିକେ ଖାଲି ଦେ ଗୋ ହସି। ମା, ମା, ମା ଶୁନବାଟା ଶୁନଲେ। ହେଲେ ବାବା ଟିକେ ଦୁଃଖ ମନା ଥି ଅଛନ୍। ମା ଶୁନବାଟା ଶୁନଲେ। ହେଲେ ବାବା ଟିକେ ମନ ଦୁଃଖ ଅଛନ୍। ମା, କାଏଁ ହେଲେ ଯେ? ଖୁଲି ଯାଁ ରୁଷିଛନ୍। ଛି, ଛି, ହେଟା ଫେର୍ କେନ୍ତା କର୍ମା? କେନ୍ତା କରି ଭୁଟାଂ ମାମୁ? କେନ୍ତା କରି ଭୁଟାଂ? କିଛି ନି ଶୁନ୍ ପାଇବା। ଇ ଚାଲି ଚଲନ ବି ନି ଶିଖର ତାଲି। ନାଇଁ ଗୋ। ମନ ପରଛା କର ଦେଖ ବାବାକେ। ସତେ କେଁ? ବହୁ ମନକେ ଭରସା କର ଦେଖ। ମୁଇଁ ଫେର୍ ବାବାକେ ଡାକବାକେ ପଡ଼ବା। ହଇ, ସତେ। ଆରେ ହେ, ଇ ଦେବ ଦେବ ମହାଦେବ ଡମରୁ ଧରା, ଇ ଭୋଳା ଶଙ୍କର, ଇ ତାଙ୍କର ମହିମାଟା ସଂସାରେ ସାରା। ସବୁ କରିଥିସନ୍ ନିଜର, ତାଙ୍କର ମହିମାଟା ସଂସାରେ ସାରା। ସବୁ କରିଥିସନ୍ ନିଜର। ସେ ଉମାପତି ରାଜା ବାବା ସେ ନାଗେଶ୍ୱର, ସେ ଭୋଳା ଶଙ୍କର, ସେ ଧବଳେଶ୍ୱର। ସେ ବାବା ଶିର ଚଢ଼େଇ।